ଆମର୍ ଦେଶର୍ ସ୍ୱାଧୀନ ଲାଗି ହାରିଛନ୍ କେତେ ଜୀବନ। ସ୍ୱାଧୀନ ଲାଗି ଲଢ଼ିଥିଲେ ପାସରି ନେଇ ଅରନ୍। ଭୋଟଟାକ ଆମର୍ ଖତ୍ ନା ହେଲେ ତାକର୍ ଆଶା ହେବା ପୂରନ୍। ଲୁଭେଁ ପଡ଼ିକରି ଭୋଟ ଦଉଛୁଁ, ଆମକୁ ନାଇଁ ଲାଗେ ଟିକେ ସରମ୍? ବୁଝଲେ ସିନେ ଜାନିପାରମା, ବୁଝଲେ ସିନେ ଜାନିପାରମା, ତେଭେ ଦେମା ଗାଡୁ ତଲିଆ ବିଧେ। ରାଧେ ରାଧେ। ଜୁହାର ଦର୍ଶକ ବନ୍ଧୁ, ଆମେ ଏନ୍ତା ଜଣକର୍ ନିକେ ଆଇଛୁଁ। ଆଏଜ୍ ଦୀର୍ଘ 2 ମାସ ହେଲା ପଛେ ଲାଗିଛୁ, ଫୋନ କରୁଛୁ, ତଥାପି ବି ନାଇଁ ଭେଟୁଥେଁ। ହେଲେ ମହେଶ ଭାଇ ଯେନ୍ କିସମର୍ କାମଟେ କରୁଛନ୍, ସତ୍ କହେଲେ ଛାତି ଫାଟେ, ଇହାଦେ ଦରକାର ହେ। ଆଉ ଯେନ୍ ମାନେ ବି ଇ ଭିଡିଓକେ ଦେଖିବେ ଆଉ ଇ କବିତାଟା ଶୁନବେ, ମୁଇଁ ଏତ୍କି ବିନତି କରି କହୁଛେଁ ଯେ ଭଲ୍ ଲାଗୁ, ଖରାପ୍ ଲାଗୁ, ଯେନ୍ତା ବି ଲାଗୁ, ମତାମତଟା ଯେନ୍ଥି ହେଲେ ଦେବେ। ତ ପରିଚୟ ଯେହେତୁ ମାଗିଛନ୍, ପରିଚୟ କବିତା ଆକାରେ କହୁଛେଁ। ଭାରତ ମାଏଟ୍ ଥିନ୍ ଜନମ୍ ମୋର୍, ଭାରତ ଏ ମୋର୍ ମା, ଯେନ୍ ଠାନେ ମୋର୍ ଘରଟା ଅଛେ, ଆଏ ଡୁମେରପାଲି ଗାଁ। ନାଟ ଗୌରବ ଶିଶୁପାଲ ସାହୁର ପୋ, ଉଷାବତୀ ମୋର୍ ମା। ଭାବିଛେଁ ମନେ ଇ ମାଟିର୍ ସେବା କରି ରଖ୍ମି ତାକର୍ ନାଁ। ଚିକନ୍ ଲୁକେ ମତେ ବନେ କହେଲେଁ, ଅସତିଏ, ଲଣ୍ଠନିଏ, କୁଟକପଟିଏ, ଅହଙ୍କିରେ କରସନ୍ କେଁ କାଁ। ଇଟା ମୋର୍ ପରିଚୟ। ପରିଚୟ ଯେହେତୁ କବିତା ଆକାରେ ଦେଲେନ, ମାନେ ଆପଣ ମାନେ ବିଚାର କରି ପାରୁଥିବେ, ଶୁନି ପାରୁଥିବେ, କଥା କହେବାର ଆଗରୁ ରୁଆଁଟା ଠିଆ ହେଇଯାଉଛେ ଯେ ଆଜ୍ଞା ଜଣେ କବିଟିଏ। ଆର୍ ଆମେ ବାର ବାର ଅନୁରୋଧ କରିଛୁ ଯେ ଦାଦା, ଯେନ୍ ପ୍ରକାର ଉଚ୍ଚକୋଟୀର କାବ୍ୟ କବିତା ଗୁଡ଼ାକ ଲିଖୁଛ, ସମାଜର ସାମ୍ନାକେ କାଁ ହେଲା ଯେ ନାଇଁ ଆନବାର? ନାଇଁ ଆନବାର ବେଲେ ମୋର୍ ଯେନ୍ କବିତା ମାନେ ଏ, ତମରଟା ସତ୍ କହେଲେ ଛାତି ଫାଟେ, କିନ୍ତୁ ମୋର୍ କବିତାଟା ହୁରୁଦ୍ ଫଟାସି। ଆଉ ସେ ସମିଆକେ ମୁଇଁ ଜିଇଁଥିଲି ବୋଲି ସାମ୍ନାକେ ନାଇଁ ଆସୁଥାଇ, ଇହାଦେ ମଲି ବୋଲି ସାମ୍ନାକେ ଆଉଛେ। ତ ଆଗକେ ବଢ଼ମା। ହଁ। ଯେନ୍ ଦର୍ଶକ ମାନେ ଦେଖୁଛନ୍, ଆପଣ ମାନେ ଦୟାକରି ଭିଡିଓକେ ଶେଷ ତକ୍ ଦେଖବେ। ଆର୍ ଦାଦାର ବି ଅନୁରୋଧ, ଆମେ ବି ଅନୁରୋଧ କରୁଛୁଁ ଯେ ଆପଣଙ୍କର ମତାମତଟା ଦେବେ। କବି ମାନେ ଅନେକ ପ୍ରକାରର କବି ଅଛନ୍, କିନ୍ତୁ ଦାଦାକେ ଆପଣ ମାନେ ନାମକରଣ କରବେ ଯେ ସେ କେନ୍ ପ୍ରକାରର କାବ୍ୟ କବିତା ସାମ୍ନାରେ ଆପଣ ଥୁଉଛନ୍। ବେଶୀ ସମୟ ନାଇଁ ନେଇକରି ଆଜ୍ କେନ୍ ବାବଦରେ କହେବାର୍କେ, କେନ୍ କାବ୍ୟ କବିତାଟେ କହେବେ? ଯେନ୍ଟା ମୁଇଁ ସବୁବେଲେ ତ ଦେଶର୍ ଚିନ୍ତା ମୋର୍ ଜହର ହେସି, ଆଉ ସମସ୍ୟା ମାନେ ଯେନ୍ ଆଏସି ଦେଶେଁ, ଭବିଷ୍ୟତଟା କାଣା ହେବା, ସେଟା କେନ୍ତା ଯେ ଦିଶୁଥୁସି ବାଗିର୍ ଲାଗ୍ସି, ଆଉ ସେଥିର୍ ଉପରେ କବିତା ମାନେ ଲେଖ୍ସି। ତ ଆଜ୍ ଯେନ୍ କବିତା ଅଛେ ଯେ ଯେନ୍ କିସମେ ଇହାଦେ ଦେଶଟା ଚଲିଛେ, ଚଲି ଆସିଛେ, ସ୍ୱାଧୀନ ହେଲା ଦିନୁ ଏତ୍କି ଦିନ ତକ୍, ତ ଯେତ୍କି ପାର୍ଟି ସଭେ ବିକାଶର ନାଁ ଧରସନ୍, ହେଲେ ଇ କିସମ ଥିଲେ କେଭେ ବିକାଶ ନାଇଁ ହୁଏ। ସେଥିର୍ ଉପରେ କବିତା ଯେ ଦେଶର୍ ନୁକସାନି ହେଲେ କାହାକେ ବାଧସି। ତ କବିତାଟା ରାଧେ ରାଧେ, ଆଉ ସେ କବିତା ମୁଇଁ ଶୁନାମି। କବିତାର ଶୀର୍ଷକ ହଉଛେ ରାଧେ ରାଧେ। ଆପଣ ମାନେ ବି କାନକେ ଡେରି କରି ଶୁନୁନ୍। ଆରମ୍ଭ କରବେ ଆଜ୍ଞା। ତ କବିତା ରାଧେ ରାଧେ। ରାଧେ ରାଧେ, ରାଧେ ରାଧେ। ସରକାରୀ ଟଙ୍କା ନୁକସାନି ହେଲେ କାହାକେ ବାଧେ? ନେତା, ଚାକରିଆ, ଠିକାଦାର ମିଶି ଭରି ନେଲେ ସବେ ଅଧେ ଅଧେ। ସବୁ ଦେଖିକରି ଜାନଲେ ଘଲେ, କିଛି କହି ନାଇଁ ପାରୁଁ ପଦେ। ରାଧେ ରାଧେ, ରାଧେ ରାଧେ। ସେବା କର୍ମି ବୋଲି ଭୋଟ ମାଗୁଛେ, ସେବା କର୍ମି ବୋଲି ଭୋଟ ମାଗୁଛେ, ଭୋଟ ପାଇଗଲେ ନୋଟ ଯୁଗୁଛେ। ଦୁର୍ନୀତି କରି ଖେଲ୍ ଖେଲୁଛେ, ଯେହିଁ ଦେଖବ ତାର୍ ଫଟୋ ଝୁଲୁଛେ। ଦୁର୍ନୀତି କରି ଖେଲ୍ ଖେଲୁଛେ, ଯେହିଁ ଦେଖବ ତାର୍ ଫଟୋ ଝୁଲୁଛେ। ଯଦି ପଦେ କହି ନେବ ବଏଲେ, ରାଜନୀତିର୍ ବଲେ ସେ ତ ସାଧେ। ରାଧେ ରାଧେ, ରାଧେ ରାଧେ। ପାଠ୍ ପଢ଼ି ଜନେ ଚାକରି କରେ, ଦରମାକେ ଛାଡ଼ି ଉପରି ନୁରେ। ପାଠ୍ ପଢ଼ି ଜନେ ଚାକରି କରେ, ଦରମାକେ ଛାଡ଼ି ଉପରି ନୁରେ। ଦୁର୍ନୀତି କରା ବାଟ୍ ଦେଖାବା, ନେତା ହାତେ ଥିଲେ କାଏଁଯେ ଡରବା? ଦୁର୍ନୀତି କରା ବାଟ୍ ଦେଖାବା, ନେତା ହାତେ ଥିଲେ କାଏଁଯେ ଡରବା? ସତ୍‌କେ ଅସତ୍ ତାର୍ ହାତେ ବନାବା, ଯଦି ମିଲୁଥିବା ପଏସା ଗଦେ। ରାଧେ ରାଧେ, ରାଧେ ରାଧେ। ସରକାରୀ କବାର୍ କରସି ଠିକାଦାର, ନିଜେ ନିଜକେ ଭାବସି ବଢ଼େ ଜାନବା। ସରକାରୀ କବାର୍‌କେ କରସି ଠିକାଦାର, ନିଜେ ନିଜକେ ଭାବସି ବଢ଼େ ଜାନବା। ଟଙ୍କାକେ ଆଠନାର କାମ କରବା, ଦେଇଥୁଇ ବାକି ସବୁ ଭରବା। ଟଙ୍କାକେ ଆଠନାର କାମ କରବା, ଦେଇଥୁଇ ବାକି ସବୁ ଭରବା। ତାର୍ ବିରୋଧ ଯଦି କରବ ବଏଲେ, ପଛେ ଲଗେଇ ନେବା ଗୁଣ୍ଡା ହୁଦେ। ରାଧେ ରାଧେ, ରାଧେ ରାଧେ। ଆଉ ଦର୍ଶକମାନଙ୍କୁ ଅନୁରୋଧ ହେ, ଯଦି ଆପଣମାନଙ୍କୁ ମୋର୍ କବିତା ଭଲ୍ ଲାଗୁଛେ, ଆଉ ଆମର୍ ମହେଶ ଭାଇ ଏତ୍କି ପରିଶ୍ରମଟେ କରୁଛନ୍, କାଁ ହେଲା କି ତାକର୍ କଥାକେ କାଟି ନାଇଁ ପାରଲି। ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ ବି ରଖିଛନ୍ ସତ୍ କହେଲେ ଛାତି ଫାଟେ। ତ ଆମର୍ କବିତା ବି ହେନ୍ତା କବିତା, ତ ଭଗବାନଙ୍କର୍ ଯୋଡ଼େ ବୋଲି ଭାବୁଛେଁ। ତ ମୁଇଁ ପୁରା ତ କଥା ଦେଇ ନାଇଁ ପାରେ, କିନ୍ତୁ ପୁରା ଚେଷ୍ଟା କରମି, ଏତ୍କି ମୁଇଁ ଦର୍ଶକ ଆଗେ ମାନେ ଆପଣଙ୍କୁ କହୁଛି। ଅଶେଷ ଧନ୍ୟବାଦ ଆଜ୍ଞା। ଭଗବାନ ଆପଣଙ୍କର ମଙ୍ଗଳ କରୁ, ମା ସରସ୍ୱତୀ ବୀଣାପାଣିଙ୍କର କୃପା ରହୁ, ଏନ୍ତା ସମାଜ ଲାଗି ଆପଣଙ୍କର ଜୀବନଟା ସମର୍ପିତ ହେଇକରି ଥାଉ। ଆମେ ତ ଦେବାର ଆକାରେ ପଇସା ପତର କିଛି ଦେଇ ନାଇଁ ପାରୁ, 33 କୋଟି ଦେବାଦେବୀଙ୍କର ଆଶୀର୍ବାଦ ବଳରେ ଆପଣଙ୍କର ପରିବାରଟା ଭରେଇକରି ଚଲୁ, ଆମେ ଏଇଟା କାମନା କରମୁ ଭଗବାନଙ୍କରନୁ। ଜୟ ଶ୍ରୀରାମ।